ହାଏ ଫ୍ରେଣ୍ଡସ୍, ଆଜି ବନାମା ଆମେ ସେମି ତରକାରୀ। ଫାର୍ଷ୍ଟ ତ ଆମେ ପାଣି ଗରମ କରିଦେମା, ଆଉ ସେମି ବାଛିଥିନା, ସେମିକେ ସେନେ ପକେଇଦେମା। ଏବେ ଆମେ ସେନେ ନୁନ୍ ଟିକେ ପକେଇଦେମା, ଆଉ ଟିକେ ମିକ୍ସ କରିଦେମା, ଆଉ ଢାବିଦେମା। 10-15 ମିନିଟ୍ ଲାଗି ସିଝେଇଦେମା। ଏବେ ଦେଖ, ଆମର୍ ସେମି ପୁରା ଭଲସେ ସିଝି ଯାଇଛେ। ତାକେ ଏବେ ଛାନି ଛାନି କାଢ଼ିଦେମା। ଭାପ୍ ବହୁତ ହଉଛେ ତ ଗରମ ଅଛେ, ସେଥିର୍ ଲାଗି ଭିଡ଼ିଓ ଟିକେ ଭଲ୍ ନାଇଁ ହେବା। ଦେଖ, କାଢ଼ିଦେନା ଆମେ ସବୁ ସେମିକେ। ଏବେ ମସଲା ରେଡ଼ି କର୍ମା। ଏଟା ହଉଛେ ରସୁଣ ପେଷ୍ଟ, ହଲ୍ଦି ପାଉଡର, ଜିରା ଧନିଆ ପାଉଡର ମିକ୍ସ ଅଛେ ଏଟା, ଆଉ ଲଙ୍କା ପାଉଡର। ଏବେ ତେଲ୍ ଟିକେ ଦେଇଦେମା ଆଉ ପିଆଜ୍ ଦେଇଦେମା। ପିଆଜ୍‌କେ ଟିକେ ଭଲସେ ଭାଜିଦେମା। ତମକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବଲେ ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍‌କେ, ଲାଇକ୍, ସେୟାର, କମେଣ୍ଟ ବି କରବ। ଏବେ ପିଆଜ୍‌କେ ପୁରା ଗୋଲ୍ଡେନ୍ ବ୍ରାଉନ୍ ପତେ ଭଲସେ ଭାଜିଦେମା। ଦେଖ, ପିଆଜ୍ ପୁରା ଭଲସେ ଭାଜି ହେଇଗଲା। ଏବେ ଆମେ ଯେନ୍ ମସଲା ରେଡ଼ି କରିଥିନା, ମସଲାକେ ଦେଇଦେମା। ମସଲାକେ ପୁରା ଭଲସେ ଭାଜିଦେମା। ଦେଖ, ମସଲାକେ ପୁରା ଭଲସେ ଏବେ କଷିଦେମା। ଏବେ ଟମାଟୋ ପକେଇଦେମା। ଟିକେ ମିକ୍ସ କରିଦେମା। ଏବେ ସ୍ୱାଦ ଅନୁସାରେ ନୁନ୍ ଟିକେ ପକେଇଦେମା। ନୁନ୍ ପକେଇଦେଲେ ଟମାଟୋ ପୁରା ବହୁତ ଜଲ୍ଦି ମେଲ୍ଟ ହେଇଯାଏସି। ଏବେ ଟିକେ ଭଲସେ ମିକ୍ସ କରିଦେମା ମସଲାକେ। ମସଲା ପୁରା ଭଲସେ କଷି ହେଲା ପରେ ତାପରେ ଆମେ ସେମିକେ ପକେଇଦେମା। ଦେଖ, ଏବେ ଆମେ ସେମିକେ ପକେଇଦେମା। ଏବେ ଟିକେ ମିକ୍ସ କରିଦେମା ସେମି ଆଉ ମସଲାକେ ପୁରା ଭଲସେ। ଟମାଟୋ ଦେଇକରି ସେମି ତରକାରୀ କଲେ ବହୁତ ଟେଷ୍ଟ ଲାଗ୍ସି, ଆପଣମାନେ ବି ବନାବେ। ଏବେ 5 ମିନିଟ୍ ଟିକେ ବସେଇଦେମା। ହେଇ ଆସ୍ଲାନ ଆମର୍ ତରକାରୀ। ଦେଖ, ରେଡ଼ି ହେଇଗଲା ଆମର୍ ସେମି ତରକାରୀ। Thank you, bye.